ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଉ ସଭେ କେନ୍ତା ଅଛନ୍? ଆଉ ଆଜିକା ଆମେ ଯାଉଛୁଁ ସୋନପୁର ନୂଆ ବ୍ଲଗ୍‌ରେ। ଆଉ ଆଜି ସ୍ପେଶାଲ ଅଛେ ଜିନିଷ୍ ବେଲେ, ଦଣ୍ଡରତ୍ନ ବିପିନ ଜାଲ ସାର୍ ଯାଉଛନ୍ ଦିଲ୍ଲୀ ଫେରକେ, ଅଟଲ ଆୱାର୍ଡର ଲାଗି। ତ ସେନେ ଦେଖମା, ତାହାଙ୍କୁ ରିସିଭ୍ କର୍ମା ଆଉ ଆମେ ରେଲୱେ ଷ୍ଟେସନରେ ଛାଡ଼ମା। ଚାଲୁନ୍ ଦେଖମା। ଫ୍ରେଣ୍ଡ ମାନେ, ଆମେ ଆସିଗନୁ ବିପିନ ଆଜ୍ଞାଙ୍କର ଘରକେ। ଆର୍ ଆଉ ଜଣେ ଆମର୍ ୟୁଟ୍ୟୁବର ସାର୍ ଅଛନ୍, ତ ଯିମା ସାର୍‌ଙ୍କର ଘରକେ। ତ ଫ୍ରେଣ୍ଡ ମାନେ, ଆମେ ବିପିନ ସାର୍‌ଙ୍କର ଘରକେ ପହଞ୍ଚି ଗନୁ। ସାର୍ ରେଡି ହଉଛନ୍। ହାଏ କରୁନ୍ ସାର୍। ହାଏ, ହାଏ। ଆଉ ସାର୍ ଯାଉଛନ୍ ଦିଲ୍ଲୀ, ଆରୁ ଫେର୍ ଆମର୍ ପଶ୍ଚିମ ଓଡ଼ିଶାକେ ଗୌରବାନ୍ୱିତ କରବାର୍ ଲାଗି ଯାଉଛନ୍। ଆଉ ଆମର୍ ଅଖିଲ ଜାଲ ଭାଇ ଅଛନ୍, ଆଉ ତାଙ୍କର୍ ଗୁଟେ ସ୍ପେଶାଲ ପ୍ରୋଗ୍ରାମ ଏସଭିଏଲ ମିଡିଆ ଲାଗି ଏବେକା ନେମା। ଆଉ ଜଣେ ସାର୍ ଆଉଛନ୍, ଆସି ସାରୁନ୍। ଆଉ ଏଇଟା ତ ବ୍ଲଗ୍ ଲାଗି। ତ ଏବେକା ସାର୍ ରେଡି ହେବେ ଆଉ ଯିବେ, ଏବେକା ଦେଖମା। ଆଉ ମନ୍ଦିର ବି ଯିମା ଏଇନେ ସାର୍? ମନ୍ଦିର ଯିମା ଆଉ ବହୁତ ପ୍ରୋଗ୍ରାମ ଅଛି। ତାହେଲେ ଭାଇ ଅଛନ୍ ଆଉ ସେ ଆଜ୍ଞାଙ୍କର ବିଷୟରେ କିଛି କହେବେ ଆଉ ପଦେ ତ ଗାଇବେ ନା। ମୁଇଁ ତ ଆଜି ବହୁତ ଖୁସି ଅଛେଁ। ଆଉ ଆମର୍ ଗୁରୁ, ଆମର୍ ବଡ଼ ଭାଇ ଆଜି ଦିଲ୍ଲୀ ଯାଉଛନ୍। ଆଉ ଅଟଲ ସମ୍ମାନ ପାଇବାର୍ ଲାଗି ଯାଉଛନ୍। ଆଉ ସେଥିର୍ ଲାଗି ଆମେ ବହୁତ ଗର୍ବିତ, ବହୁତ ବହୁତ ଖୁସି। ଆଉ ଖୁସି, ଯେତେ ବି ଖୁସି ହେଇଛୁଁ ଯେ ତାମାନେ କହିଲେ ବି ତାମାନେ ନାଇଁ ସରେ ସେଟା। ଆଉ ବର୍ତ୍ତମାନ ଆଜ୍ଞାଙ୍କର ଘରେ ଅଛୁଁ ଏଇଟା। ଆଜ୍ଞା ରେଡି ହଉଛନ୍ ସବୁ ଆଉ ଯିବାର୍ ଲାଗି। କାଣା କହେମି, ଦର୍ଶକ ବନ୍ଧୁ ସମସ୍ତେ ଜାନବେ। ଆଉ 4 ତାରିଖ ତ ଆମର ଆଜ୍ଞା ଫେରୁଛନ୍। ଆଉ ସମସ୍ତଙ୍କର ଆଶୀର୍ବାଦ ଥାଉ ଆଜ୍ଞାଙ୍କର ଉପରେ, ଆମର ମାନଙ୍କର ଉପରେ। ଆର୍ ଆଶୀର୍ବାଦ ସବୁବେଲେ ଥିବା ବୋଲିକିରି ଆମର ଦୃଢ଼ ବିଶ୍ୱାସ। ନମସ୍କାର। ତ ଆଜ୍ଞା ଯାଉଛନ୍, ଅଟଲ ପୁରସ୍କାର ପାଇବେ, ସେଥିର୍ ଖୁସିରେ କିଛି ଗୁଟେ ତ ହେବାର କଥା ସାର୍। ମାନେ ଟିକେ ଯେହେତୁ ବର୍ତ୍ତମାନ ଆମର ଲେଖା ପଢ଼ାରେ ଯେତେ ବି ଇମ୍ପ୍ରୁଭ ଥାଉ, ମୁଁ ତ ନମସ୍କାର ଦର୍ଶକ ବନ୍ଧୁ। ତ ଆମର ତିନିଟା କ୍ୟାସେଟ୍ ହେଲାନ, ତ 4 ନମ୍ବର କ୍ୟାସେଟ୍ ହେବାକେ ଯାଉଛେ ଜାଲ ଆଜ୍ଞାଙ୍କର ଥ୍ରୁରୁ। ତ ସେ 4 ନମ୍ବର କ୍ୟାସେଟ୍‌ର ଗୀତ ପଦେ ମୁଇଁ ଝଲକ ଟିକେ ଶୁନଉଛେଁ। ଏ ମୋ ରାନୀ, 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 ଟିକେ ଶୁନ ତ ସଜନୀ। ଏ ମୋ ରାନୀ, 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 ଟିକେ ଶୁନ ତ ସଜନୀ, କହୁଛେ ମୋର ଦୁଃଖର କାହାଣୀ। ଏ ମୋ ରାନୀ, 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 ଟିକେ ଶୁନ ତ ସଜନୀ, ଆଜି କହିବି ମୋର ଦୁଃଖର କାହାଣୀ। ଆଜି ଯମୁନା ଘାଟକେ ରାଧା ମାଇ ମୋର ଯାଇଥିଲା ପାନି। ଆରେ ଯମୁନା ଘାଟକେ ରାଧା ମାଇ ମୋର ଯାଇଥିଲା ପାନି। ଏ ମୋର ରାନୀ, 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 ଟିକେ ଶୁନ ତ ସଜନୀ, ଆଜି କହିବି ମୋର ଦୁଃଖର କାହାଣୀ। ନମସ୍କାର ଦର୍ଶକ ବନ୍ଧୁ। ବହୁତ ସୁନ୍ଦର ଲାଗଲା, ମୋର ବ୍ଲଗ୍ ଲାଗି ଖାସ୍ ଭଲ ଲାଗଲା। ତ ତାଙ୍କର ଆଉ ଜଣେ ଶିଷ୍ୟ ଅଛନ୍, ତାଙ୍କନୁ ପଦେ ପଚରଉଁ, କେନ୍ତା ଲାଗୁଛେ ସାର୍ ଦିଲ୍ଲୀ ଯାଉଛନ୍ ଯେ? ମତେ ତ କେତେ ନା କେତେ ଉତ୍ସାହିତ ଲାଗୁଛି। ଆଜ୍ଞା ଯେତେବେଳେ ଯାଉଛନ୍ ପୁରା ତାର ମାନେ ଆମେ ସମସ୍ତେ ଯାଉଛୁ ଲେଖା ଲାଗୁଛି। ହଁ। ଆଉ ଏଟା ଚିଠି ବି ହେଇଯାଇଛେ, ଅଟଲ ସମ୍ମାନରେ ସମ୍ମାନିତ ହେବାର ଲାଗି। ହଁ। ଏଟା ବି ଚିଠି ଲେଖା ବି ଅଛେ। ହଁ। ଯେ Mr. Bipin Jal has been selected, received the prestigious Johar Atal Samman 2023. The award ceremony is scheduled to take place on October 1, 2023, Sunday, at Dr. Sarvepalli Radhakrishnan Auditorium, New Delhi. New Delhi. ଏଟା ତାର ମାନେ ଅଛେ, ଏ ଚିଠିଟା ବି ଅଛେ। ଲେଟର ଆସିଛେ ବୋଲ। ଲେଟରଟା ଆସିଛେ। ବହୁତ ଖୁସିର କଥା। ଆଉ ମୋର୍ ଶ୍ରୋତା ବନ୍ଧୁ ମାନଙ୍କୁ ମୁଇଁ ଲାଷ୍ଟ ଅନୁରୋଧ କରୁଛେଁ, ଆପଣଙ୍କର ଏନ୍ତା ଆଶୀର୍ବାଦ ସବୁବେଲେ ଦେଇଥାଉ। ଏନ୍ତା ଆଶୀର୍ବାଦ, ଆପଣଙ୍କର ସାହାଯ୍ୟର ହାତ ମୋର୍ ମୁଣ୍ଡ ଉପରେ ସବୁବେଲେ ଥାଉ। ଏନ୍ତା ଆପଣମାନଙ୍କର ଲାଗି ମୁଇଁ ଆହୁରି ବହୁତ ବହୁତ ଭଲ୍ ଭଲ୍ ଚରିତ୍ର ଲେଖ୍ବି, ବହୁତ ଲେଖା ଲେଖ୍ବି, ସୁନ୍ଦର ଗୀତ ମାନେ ଲେଖ୍ବି, ଆର୍ ଆପଣମାନଙ୍କୁ ଶୁନାମି ଦର୍ଶକ ବନ୍ଧୁ। ଏନ୍ତା ସବୁବେଳେ ମୋର୍ ପ୍ରତି ଆପଣମାନଙ୍କର ଆଶୀର୍ବାଦ ଥାଉ। କେତେ ବିଜି ଯେ ଭାବୁନ୍, ଇହାଚେନ୍ ଗଲା ଗଲା ଟାଇମ୍ କେ ତାକର୍ ଛୁଟିର ଆପ୍ଲିକେସନ୍ ଲେଖୁଛନ୍ ଏବେକା। କାଁ ସାର୍, ହେତେବେଲେ ତକ୍ ଟାଇମ୍ ନି ପାଇଲେ କେଁ? ବିହା ବେଲେ ବାଇଗନ୍ ବୁନୁଛନ୍ ଆଜ୍ଞା। ଆଜ୍ଞାଙ୍କର ଯିବାର୍ ଲାଗି। ଏଟା ତ ଆମର୍ ଭାରତୀୟ ସଂସ୍କୃତି। ତାଙ୍କର୍ ଫ୍ୟାମିଲି ବାଲେ ସମସ୍ତେ ଅଛନ୍। ଆଉ ଏବେକା SBL ମିଡିଆର ସ୍ପେଶାଲ ପ୍ରୋଗ୍ରାମଟେ ନେମା ସାର୍ଙ୍କର। ଟୋଟାଲ ଫ୍ୟାମିଲି ଅଛନ୍, ଦେଖୁନ୍। ଆଜ୍ଞା, ନମସ୍କାର, ମୁଁ ପ୍ରକାଶ। ଆପଣଙ୍କୁ ଆମର ପଦ୍ମାଳୟ ଭିଡ଼ିଓ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଯେନ୍ଟା କି ଆମେ ସବୁବେଲେ ଆପଣମାନଙ୍କୁ ଦେଖେଇ ଆସିଛୁ କିଛି ନୂଆ ନୂଆ ଜିନିଷ। ଆଉ ଆଜି ଫିର୍ ସେ ଆମକୁ ହେନ୍ତା ସୌଭାଗ୍ୟ ମିଲିଛେ, ହେନ୍ତା ସୁଯୋଗ ମିଲିଛେ ଯେ ସେ ଯେନ୍ ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଜାଲ, ତାଙ୍କୁ ଆଉ ଥରେ ବିଦା କରବାର୍ ଲାଗି ଯାଉଛୁ। ତାଙ୍କୁ ଆଉ ଯେନ୍ଟା କୁମ୍ଭକଳସ ସ୍ଥାପନା କରିକି ଜଣକୁ ଘରୁ ତାମାନେ ବିଦା କରାହେଇଛି ଗୋଟେ ଶୁଭ କାମରେ। ଆରେ ଏବେ ଏନେ କଳସ ରଖା ହେଇଛେ, ଦେଖବାକେ ପାଉଥିବେ ବହୁତ ସୁନ୍ଦର ହିସାବରେ। ଆଉ ଆମର ଭାରତୀୟ ସଂସ୍କୃତିକେ ପ୍ରଦର୍ଶନ କରୁଛେ ଇ ଜିନିଷଟା। ଆଉ ଏବେକା ଯିବେ ସାର୍ ଦିଲ୍ଲୀ, ଦିଲ୍ଲୀ ଅଭିମୁଖେ ଯାତ୍ରା। ଯୋଜନା ରହିଛି। ଆପଣମାନଙ୍କର ଆଶୀର୍ବାଦ ଥାଉ। ଠିକ୍ ଏନ୍ତା 4 ତାରିଖ ପୁଣି ପହଞ୍ଚିବା ସୋନପୁର। ଆଉ ସୋନପୁରରେ ଆମର ସମ୍ବର୍ଦ୍ଧନା ମହୋତ୍ସବରେ ଆପଣମାନେ ସମସ୍ତେ ସୋନପୁର ଟାଉନ୍ ହଲ୍ରେ 4 ତାରିଖ 9:30 ବଜେ ଠିକ୍ ପହଞ୍ଚିବେ। ନମସ୍କାର। ତ ତାଙ୍କର ଶିଷ୍ୟମାନେ ଅଛନ୍, କିଛିଟା ତ ଏନ୍ଜୟମେଣ୍ଟ ହେବାର କଥା ନା। ହଁ, ହଁ। ନାରାଟେ ଲାଗୁ। ମୁଇଁ କହିଦେବି। ଦିଅ, ଦିଅ। ଓକେ। ହେ, ହେ, ଦଣ୍ଡ ମହର୍ଷି ହେଲେ। ଦଣ୍ଡ ମହର୍ଷି ବିପିନ ଜାଲ ଜିନ୍ଦାବାଦ। ଏବେକା ଯିବାର୍ ଲାଗି ସମସ୍ତେ ରେଡ଼ି, ମିଡ଼ିଆ ବାଲେ ବି ସମସ୍ତେ ଭିଡ଼ିଓ ଉଠଉଛନ୍। ତ ଆଜ୍ଞା ତ ଖସରି ଦଉଛନ୍। ଯାହାଙ୍କର ଲାଗି ଏତେ ଜିନିଷ ହଉଛେ, ସାର୍। ଆଜ୍ଞା ନଉଛନ୍। ହଁ। ଆଜ୍ଞାଙ୍କର ଅବଦାନ କଥା। ସାର୍ଙ୍କ ଅବଦାନରୁ ହିଁ ଏତ୍କି ଦୂରକେ ଆଜ୍ଞା ଯାଇ ପାରୁଛନ୍, କିନ୍ତୁ ସାର୍ ଖସରି ଦଉଛନ୍ ସବୁ ଇଣ୍ଟରଭ୍ୟୁରୁ। ହଉ ସାର୍, ଆସୁ। ଚାଲୁନ୍, ବସୁନ୍ ସାର୍। ଗୁଟେ କଥା, ହଁ। ପ୍ରତିଭା କେଭେ ଲୁକି ନାଇଁ ରହେ। ହଁ। ଆର୍ ସେ ସବୁବେଲେ ଉଦ୍ବର୍ତ୍ତନ ହେବା। ଆଉ ଏକର ପ୍ରତିଭା ହିଁ ପଶ୍ଚିମ ଓଡ଼ିଶାର ଆଶୀର୍ବାଦ ହିଁ ଯାଉଛେ, ଆମେ କିଏ ହେଲୁ। ଆପଣ ମାଧ୍ୟମ ସାର୍। ବସୁନ୍। ଲାଗି ଆଉ ଜଷ୍ଟ ଯିବାକେ ପଡ଼ବା ନା, ହେଟା କିଛି ନାଇଁ ହୁଏ। ତ ଆମେ ସୁରେଶ୍ୱରୀ ମନ୍ଦିରକେ ଏବେ ପହଞ୍ଚିଲୁ, ଆଉ ସାର୍ଙ୍କ ସାଙ୍ଗେ ଦର୍ଶନ କରମୁ ଆଉ ଯିମା। ଚାଲ। ଇଆଡ଼େ, ଇଆଡ଼େ। ଭିତରକେ ନାଇଁ ଚଲେ କାଁ? ନାଇଁ, ଯାଇ ହେସି କି ନାଇଁ ବୋଲତେ? ଏବେ ସିଧା ଟିଟଲାଗଡ଼ sir. Train station. Train station Titlagarh ଯିମା, ସୋନପୁରରୁ ଟିଟଲାଗଡ଼। ଆଉ ସେନେ ସାର୍ ମାନଙ୍କୁ ଟ୍ରେନରେ ବସେଇଦେମା, ଆମର କର୍ତ୍ତବ୍ୟ ପୁରା। ଟିଟଲାଗଡ଼କେ ପହଞ୍ଚି ସାରିଲୁନ, ଆରୁ ଷ୍ଟେସନ ପାଖକେ ଦେଖୁନ୍ ତିରଙ୍ଗା ପତାକା। ୱାଓ! ଆଉ 15 ମିନିଟ୍ ପରେ ଟ୍ରେନ୍ ଅଛି ବୋଲି। ଆଉ 15 ମିନିଟ୍ ପରେ ଟ୍ରେନ୍ ଅଛି, ପୁରା ପରଫେକ୍ଟ ଟାଇମରେ ପହଞ୍ଚିନୁ। ଟିଟଲାଗଡ଼ ଟ୍ରେନ୍ ଷ୍ଟେସନ ଦେଖୁନ୍। ପିନେ ଉତରୁଛନ୍ ଦେଖୁନ୍। ହଇରାଣ ହେଇଗଲେ ଆଜ୍ଞା। ଦେଖୁନ୍। Is the West, India is the best. ଦେଖୁନ୍, ବିପିନ ଘରେ ଢୁକୁଛନ୍ ଭିତରକେ। ଦୁହି ବିପିନ ଆଜ୍ଞା ଯାଉଛନ୍। ତାଙ୍କର ମାସା ଦୁଇ ମ୍ୟାନେଜର ଅଛନ୍, ଯାଉଛନ୍। ହଁ, ରେଲୱେ ଷ୍ଟେସନକେ ଆସ୍ନୁ। ବହୁତଟେ ଲୋକ୍ ଭିଡ଼। ନମସ୍କାର ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ, ବର୍ତ୍ତମାନ ଟିଟଲାଗଡ଼ ଟ୍ରେନ୍ ଷ୍ଟେସନକେ ପହଞ୍ଚି ଗଲୁ। ଏବେ ଆର୍ 10-15 ମିନିଟ୍ ଭିତରେ ସମତା ଏକ୍ସପ୍ରେସ୍ ପଲେଇ ଆସୁଛେ। ଆର୍ ସେଥିରେ ଆମେ ବସିବୁ। ଆର୍ ଆପଣମାନଙ୍କର ଆଶୀର୍ବାଦ ଥାଉ। ସର୍ବଶେଷରେ ଆଇସି 4 ତାରିଖ ସମସ୍ତେ ଟାଉନ୍ ହଲ୍ ଥାନା ସମ୍ମୁଖରେ। ଆମେ କାହାକେ ଭେଟବାକେ ଦେଖୁନ୍, ଆମର ଗୁରୁବାରୀ ମିର୍ଦ୍ଧା। ଗୁରୁବାରୀ ମିର୍ଦ୍ଧା। ଆପଣମାନେ ଜାନବେ, ଗୁରୁବାରୀ ମିର୍ଦ୍ଧାଙ୍କର ପଟ୍ଟଶିଷ୍ୟ ହେଉଛନ୍ ବେଟି ଖାଇ ବରିହା, ଯିଏକି ଇନ୍ଦିରା ଗାନ୍ଧୀଙ୍କୁ ସେତେବେଳେ ଡାଲଖାଇ ନଚେଇଥିଲେ ଗୁରୁବାରୀ ମିର୍ଦ୍ଧାଙ୍କର ସାଙ୍ଗେ। ସେନ୍ତା ଗୋଟେ ମହାନ କଳାକାର ଆଜ୍ ସୁଯୋଗ ମିଳିଛେ, ସାଙ୍ଗେ ଦିଲ୍ଲୀ ଯିମୁ ଜୁହାର କରିବାକୁ, ତାଙ୍କୁ ବି ସମ୍ମାନିତ କରାଯିବା। ଆମର ସାର୍ ଅଛନ୍ ବିପିନ ଜାଲ, ଯିଏକି ଦଣ୍ଡ ଜଗତର ଗୋଟେ ଆପଣମାନେ ସମସ୍ତେ ଜାଣିଥିବେ ପ୍ରଖ୍ୟାତ କଳାକାର, ଦଣ୍ଡରତ୍ନ, ଦଣ୍ଡ ମହର୍ଷି। ଆଜି ଗୋଟେ ସୁବର୍ଣ୍ଣ ସୁଯୋଗ, ମହାନ ଗୋଟେ କଳାକାର, ୱେଷ୍ଟର୍ଣ୍ଣ ଓଡ଼ିଶା, ପଶ୍ଚିମ ଓଡ଼ିଶା ଗୋଟେ ମହାନ ମା ପଇସା ଯାଉଛନ୍, ଗୋଟେ ସୁନ୍ଦର ସଂଯୋଗ। ବହୁତ ବଢ଼ିଆ ଲାଗଲା। ଆମର ସୌଭାଗ୍ୟ ଯେ ଆପଣଙ୍କୁ ଭେଟବାକେ ପାଇଲୁ। ମାନେ ଦେଖଲେ, ଆଜି ବିପିନ ଜାଲ ସାର୍ ଗଲେ ଦିଲ୍ଲୀ, ତ ଆଜି ବ୍ଲଗ୍କେ ଏନେ ଏଣ୍ଡ କର୍ମା। ଆଉ ଆପଣଙ୍କୁ ଯଦି ଏନ୍ତା ହି ବ୍ଲଗ୍ ମାନେ ଭଲ୍ ଲାଗୁଛେ ବୋଇଲେ ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ। ଆର୍ 4 ତାରିଖର ଭିଡ଼ିଓ ବି ବହୁତ ଜଲ୍ଦି ଆଇବା। ବାଏ।